ସମସ୍ତଙ୍କୁ ନମସ୍କାର। ଆମେ ଆଜି ଜାଣିବା କି ଆମେ ନାନୋ ଡିଏପି ବିହନରେ କେମିତି ଉପଚାର କରିବା। ଆମେ ଆଜି ତିନିଟା ଜିନିଷ ଜାଣିବା। ଗୋଟିଏ ହେଉଛି ଆମେ ବିହନ ବିଷୟରେ ଜାଣିବା, ଦ୍ୱିତୀୟ ଆମେ ଜାଣିବା ନାନୋ ଡିଏପିକୁ ଆମେ କିପରି ପ୍ରୟୋଗ କରିବା ବିହନରେ, ତୃତୀୟରେ ଆମେ ଜାଣିବା ଯଦି ଆମେ ନାନୋ ଡିଏପିକୁ ବିହନରେ ପ୍ରୟୋଗ କରୁଛନ୍ତି, ତାହେଲେ ଆମକୁ କି କି ଫାଇଦା ମିଳିବ। ପ୍ରଥମେ ହେଉଛି ଆମେ ଟିକେ ବିହନ ବିଷୟରେ ଜାଣିବା। ଆମେ ଯେତେବେଳେ କୌଣସି ବି ଘରକୁ ପନିପରିବା ଆଣୁଛନ୍ତି କି ଆପଣ ଚିକେନ୍ ଯାହା ବି କିଛି ଆଣୁଛନ୍ତି, ଆମେ କ'ଣ କରୁଛନ୍ତି? ଆଗେ ତାକୁ ରୋଷେଇ କରୁଛନ୍ତି, ତାପରେ ଆମେ ଖାଉଛନ୍ତି, ନାଇଁ? ବିହନରେ ସେଇବା ପ୍ରତ୍ୟେକଟି ବିହନରେ, ଖାଲି ଅର୍ଚିଡ୍ ଗୋଟେ ବିହନ ଅଛି, ତା ଛଡ଼ା ଯେକୌଣସି ବି ଧାନର ହଉ, ମୁଗ, ବିରି, ଯେକୌଣସି ବି ବିହନ ଅଛି, ସେ ବିହନ ଭିତରେ ଖାଦ୍ୟ ଅଛି। ସେ ବିହନ ଭିତରେ ହିଁ ଖାଦ୍ୟ ଅଛି, କିନ୍ତୁ ସେଇ ଖାଦ୍ୟକୁ ବିହନ ନେଇପାରେ ନାହିଁ। ହେଲା, ଯେମିତି ଆମ ଦେହରେ ନାକ ଅଛି, ପାଟି ଅଛି, ନାକ ଦ୍ୱାରା ଆମେ ନିଶ୍ୱାସ ନେଉଛନ୍ତି, ପାଟି ଦ୍ୱାରା ଆମେ ଖାଦ୍ୟ ଖାଉଛନ୍ତି, ସେହିପରି ଭାବରେ ଆମର ଯେଉଁ ବିହନରେ ମଧ୍ୟ ଗୋଟିଏ କଣା ଅଛି, ତାକୁ ମାଇକ୍ରୋପାଇଲ୍ କହିଥାଉ। ହେଲା, ଯେଉଁ ଆମେ ପାଣିରେ ପକାଉଛନ୍ତି, ଧରି ନିଅନ୍ତୁ ଆପଣଙ୍କର ଗଜା ଧାନ କରୁଛନ୍ତି, ତାହେଲେ କ'ଣ ଆମେ ଧାନକୁ ପାଣିରେ ବୁଡ଼ାଉଛନ୍ତି, ବା ଆପଣଙ୍କର ବୁଣା ଧାନରେ ଆପଣ ବର୍ଷା ହେଇସାରିଲା ପରେ କ'ଣ ଆପଣ ବୁଣୁଛନ୍ତି। ତ କ'ଣ ହୁଏ ନା, ସେଇ ମାଇକ୍ରୋପାଇଲ୍ ଦେଇକି ବା ସେଇ କଣା ଦେଇକି ଯେଉଁ ପାଣି ଗୁଡ଼ା କ'ଣ ହୁଏ, ସେ ବିହନ ଭିତରକୁ ଯାଏ। ହେଲା, ସେ ବିହନ ଭିତରେ ଥାଏ ପ୍ରୋଜିବରଲିକ୍ ଏସିଡ୍। ବିହନ ଭିତରେ ପ୍ରୋଜିବରଲିକ୍ ଏସିଡ୍ ଥାଏ। ସେ ପ୍ରୋଜିବରଲିକ୍ ଏସିଡ୍ କ'ଣ ହୁଏ, ପାଣି ସଂସ୍ପର୍ଶରେ ଆସିକି ଆକ୍ଟିଭେଟ୍ ହେଇକି ଜିବରଲିକ୍ ଏସିଡ୍ ହେଇଯାଏ। ହେଲା, ତାପରେ ସେଟା ପୁଣି ହାଇଡ୍ରୋଲାଇଟିକ୍ ଏନଜାଇମ୍ ସେ ବିହନ ଭିତରେ ଥାଏ, ତାକୁ ସବୁ ଆକ୍ଟିଭେଟ୍ କରିବା ଦ୍ୱାରା କ'ଣ ହୁଏ ନା, ଯେଉଁ ଖାଦ୍ୟ ତା ଭିତରେ ଅଛି, ସେ ଖାଦ୍ୟଟି ଆପଣଙ୍କର ବିହନକୁ ଆଭେଲେବୁଲ୍ ହେଇଥାଏ। ବୁଝିହେଲା? ସେଥିଲାଗି କୁହାଯାଏ, ଯେତେବେଳେ ଆପଣଙ୍କର ବର୍ଷା ହେଇସାରିଲା ପରେ ଆପଣ ବିହନ ବୁଣନ୍ତୁ ବା ଆପଣଙ୍କର ଯେତେବେଳେ ଗଜା କରୁଛନ୍ତି, ସେତେବେଳେ ଆପଣଙ୍କୁ ପାଣି ଦରକାର, ମାନେ ବିହନର ଗଜା ହେବା ପାଇଁ ଆପଣଙ୍କୁ ପାଣି ଦରକାର। ମୁଁ ଏତେ ସବୁ କାହିଁକି କହିଲି? କାରଣ ହେଉଛି, ଯେତେବେଳେ ଆପଣ ନାନୋ ଡିଏପି ପ୍ରୟୋଗ କରିବେ, ଧାନରେ ପ୍ରୟୋଗ କରନ୍ତୁ ବା ମୁଗ, ବିରି ବା ଯେକୌଣସି କପାରେ ଆପଣ ପ୍ରୟୋଗ କରନ୍ତୁ, ଆପଣ ପାଣିରେ ମିଶେଇକି ପ୍ରୟୋଗ କରିବେ। ତା ଦ୍ୱାରା କ'ଣ ହେବ ନା, ପାଣି ଯେତେବେଳେ ଆପଣଙ୍କର ବିହନ ଭିତରକୁ ଯିବ, ସେ ପାଣି ସହିତ ମଧ୍ୟ ନାନୋ ଡିଏପି ଆପଣ ବିହନ ଭିତରକୁ ଯିବ। ବୁଝିହେଲା? ତା ଦ୍ୱାରା କ'ଣ ହେବ ନା, ସେ ଯେଉଁ ନାନୋ ଡିଏପିରେ ଥାଏ 16% ଫସ୍ଫରସ୍ ଅଛି। ହେଲା, ତ ଆପଣଙ୍କର ଫସ୍ଫରସ୍ର ପ୍ରକୃତ କାମ ହେଉଛି, ଯେଉଁ ଆପଣଙ୍କର ବିହନରୁ ଯେଉଁ ଚେର ବାହାରେ, ତାର ସେଇ ଯେଉଁ ପ୍ରକ୍ରିୟାକୁ ଆରମ୍ଭ କରିବାର କାମ ହେଉଛି ଫସ୍ଫରସ୍ର ଥାଏ। ହେଲା, ତ ଯେତେବେଳେ ନାନୋ ଡିଏପି ଯେତେବେଳେ ଆପଣଙ୍କର ବିହନ ଭିତରକୁ ଗଲା ବା ମଞ୍ଜି ଭିତରକୁ ଗଲା, ସେଠୁ ଯେଉଁ ଚେର ବାହାରିବ, ସେଇ ଯେଉଁ ପ୍ରକ୍ରିୟାକୁ ନାନୋ ଡିଏପି ଆରମ୍ଭ କରିଥାଏ। ତ ଆମେ ଏବେ ଜାଣିବା ନାନୋ ଡିଏପି ଆମେ କେମିତି ବିହନରେ ପ୍ରୟୋଗ କରିବା। ଆପଣ ଯେତିକି ବିହନ ଦରକାର, ଯେଉଁ ବି ବିହନ ହଉ, ଆପଣଙ୍କ ଧାନ ବିହନ ହଉ କି କପା ବିହନ ହଉ କି ଯେକୌଣସି ବିହନ ହଉ, ଆପଣ କ'ଣ କରିବେ, ଗୋଟେ ଜାଗାରେ ଏକତ୍ରିତ କରିଦେବେ। ହେଲା, ଧରିନିଅନ୍ତୁ ଧାନରେ ଏଠି ଆମ ପାଖରେ ଏବେ 5 କେଜି ଆମର ବିହନ ଅଛି। ତ ତାର ଡୋଜ୍ ହେଉଛି, ନାନୋ ଡିଏପିର ଡୋଜ୍ ହେଉଛି 1 କେଜି ବିହନରେ 5 ml nano DAP ପକାଇବେ। ଆପଣ କେମିତି ପକାଇବେ? ଏଇଟା ଦେଖନ୍ତୁ, ହଳଦିଆ ରଙ୍ଗ ଯେଉଁ ବଟଲ ଆସୁଛି, ସେଇଟା ହେଉଛି ନାନୋ ଡିଏପି ନା। ଏ ନାନୋ ଡିଏପିର ବଟଲର ଭଲ୍ୟୁମ୍ ହେଉଛି 25 ml। ଏ ଯେଉଁ ଚୁଟା ବା କ୍ୟାପ୍ ବା ଠିପି, ତାର ଭଲ୍ୟୁମ୍ ହେଉଛି 25 ml। ହେଲା, ତାକୁ କେମିତି ପକାଇବେ? ଏଇଟା ହେଉଛି 5 କେଜି ବିହନ ଅଛି। 5 କେଜି ମାନେ ଆମର 1 କେଜିକୁ ଯଦି 5 ml ଆମେ ନାନୋ ଡିଏପି ପକାଉଛନ୍ତି, ତାହେଲେ 5 ପଞ୍ଚା 25 ml। ତା ମାନେ ଏଇ ଯେଉଁ କ୍ୟାପ୍ରେ ଫୁଲ୍ ନାନୋ ଡିଏପି ପକେଇଲେ ହେଇଯିବ। ହେଲା, କ'ଣ କରିବା, ଫୁଲ୍ କ୍ୟାପ୍ ହେଲା। ହେଲା, ସେଥିରେ ପାଣିରେ ଗୋଟେ ଅଧ ମଗ୍ ପାଣି ନେବେ, ସେଥିରେ ନାନୋ ଡିଏପି ମିଶେଇ ଦେବେ। ଏଇଭଳି ଭାବରେ ବିହନରେ ପକେଇ ଦେଇକି ତାକୁ କ'ଣ କରିବେ ନା ଗୋଳେଇ ଦେବେ। ଗୋଳେଇ ସାରିକି ତାକୁ ଖେଳେଇକି ରଖିଦେବେ। ତାକୁ ଏମିତି ଖେଳେଇକି ଏଇଟା ଗଛ ଛାଇରେ ହଉ କି ଆପଣଙ୍କର ଘରେ ଅଧ ଘଣ୍ଟା ପାଇଁ ରଖିଦେବେ। ହେଲା, ଅଧ ଘଣ୍ଟା ରଖି ସାରିଲା ପରେ ତାକୁ କ'ଣ କରିବେ, ଆପଣ ଯଦି ପଲ୍ହା ଧାନ କରୁଛନ୍ତି ବା ଯଦି ତଳି ପକାଉଛନ୍ତି, ତାହେଲେ ସେଠି ଆପଣ ପକେଇ ପାରିବେ। ଯଦି ଆପଣ ବୁଣିଆ ଧାନ କରୁଛନ୍ତି, ତାହେଲେ ସେଠି ଆପଣ ମଧ୍ୟ ଡାଇରେକ୍ଟଲି ଆପଣଙ୍କ ଫିଲ୍ଡରେ ପକେଇ ପାରିବେ। ବୁଝିହେଲା? ତା ସହିତ ଯଦି ଆପଣଙ୍କ ପାଖରେ ବାୟୋ ଫର୍ଟିଲାଇଜର ଅଛି, ଆଜିକାଲି ସବୁ ବାୟୋ ଫର୍ଟିଲାଇଜର ଲିକ୍ୱିଡ଼ରେ ପଳେଇ ଆସିଲାଣି। ଯଦି ଆପଣଙ୍କ ପାଖରେ ଯଦି ବାୟୋ ଫର୍ଟିଲାଇଜର ଅଛି, ତାହେଲେ ବାୟୋ ଫର୍ଟିଲାଇଜର ମଧ୍ୟ ପ୍ରୟୋଗ କରିପାରିବେ। କେମିତି ପ୍ରୟୋଗ କରିବେ? ବାୟୋ ଫର୍ଟିଲାଇଜରର ବିହନରେ ତାର ଡୋଜ୍ ହେଉଛି 1 କେଜିକୁ 25 ml। ତା ମାନେ ଯଦି ଆପଣ ଧାନ କରୁଛନ୍ତି, ମନେ ରଖିଯାଆନ୍ତୁ, ତାହେଲେ ଆଜୋଟୋବ୍ୟାକ୍ଟର ବା ଏନପିକେ କନସୋଟିଆ, ଏଇ ଦୁଇଟା ବାୟୋ ଫର୍ଟିଲାଇଜର ଆପଣ ବ୍ୟବହାର କରିପାରିବେ। ଯଦି ଆପଣ ମୁଗ ବିରି କରୁଛନ୍ତି, ତାହେଲେ ରାଇଜୋବିୟମ୍ ବା ଏନପିକେ କନସୋଟିଆ। ଏନପିକେ କନସୋଟିଆ ସବୁ ବିହନରେ ଆପଣ ବ୍ୟବହାର କରିପାରିବେ। କିନ୍ତୁ ଆପଣ ଯଦି ଧାନ କରୁଛନ୍ତି, ତାହେଲେ ଆଜୋଟୋବ୍ୟାକ୍ଟର, ଯଦି ଆପଣ ମୁଗ ବିରି କରୁଛନ୍ତି ବା ଡାଲି ଜାତୀୟ କରୁଛନ୍ତି, ତାହେଲେ ରାଇଜୋବିୟମ୍ ପ୍ରୟୋଗ କରିବେ। କେମିତି ପ୍ରୟୋଗ କରିବେ ନା, ଏଇ ଯେଉଁ 1 କେଜି ବିହନ ପିଛା ଆପଣ 5 ml nano DAP ପକେଇଲେ, ତା ସହିତ ଆପଣ କ'ଣ କରିବେ, 25 ml ଆପଣଙ୍କର ବାୟୋ ଫର୍ଟିଲାଇଜର ପକେଇବେ। ପକେଇକି ଏମିତି ତାକୁ ଗୋଳେଇ ଦେଇକି ତାକୁ ଛାଇରେ ଅଧଘଣ୍ଟା ପାଇଁ ରଖିଦେବେ। ଅଧଘଣ୍ଟା ପାଇଁ ରଖି ସାରିଲା ପରେ ତାକୁ ଆପଣ ମେନ୍ ଫିଲ୍ଡରେ ତାକୁ ବୁଣି ପାରିବେ। ତାହେଲେ ୟାର ଲାଭ କ'ଣ ହବ? ୟାର ଦୁଇଟା ଲାଭ ଅଛି। ଗୋଟିଏ ହେଉଛି ଆପଣଙ୍କର ଯେତେବେଳେ ଡିଏପିର ଗୋଟିଏ ବସ୍ତାର ଦାମ ହେଉଛି 1350ରୁ 1400 ଟଙ୍କା, ଆପଣଙ୍କ 1 ଏକର ପାଇଁ ପାଖାପାଖି ଗୋଟିଏ ବସ୍ତା ଡିଏପି ଦରକାର, ନା ନାଇଁ? ତ ଯଦି ଆପଣ ଗୋଟିଏ ବସ୍ତା ବ୍ୟବହାର କରୁଛନ୍ତି, ତାହେଲେ 1 ଏକର ପିଛା ଆପଣ 1350ରୁ 1400 ଟଙ୍କା ଖର୍ଚ୍ଚ କରୁଛନ୍ତି। କିନ୍ତୁ ନାନୋ ଡିଏପି ଯଦି ଆପଣ ବ୍ୟବହାର କରୁଛନ୍ତି, ତାହେଲେ ମାତ୍ର ଆପଣଙ୍କୁ 600 ଟଙ୍କା ପଡ଼ିବ, ହେଲା। ତ ସେଥିରେ ଆପଣଙ୍କର କ'ଣ ହେଲା ନା, ଆପଣଙ୍କ ପକେଟରେ ଦୁଇ ପଇସା ବଞ୍ଚିଲା। ଆଉ ନାନୋ ଡିଏପିକୁ ଆପଣ ଦୁଇଥର ବ୍ୟବହାର କରିପାରିବେ। ଗୋଟିଏ ହେଉଛି ବିହନ ଉପଚାର ବ୍ୟବହାର କଲେ, ତାପରେ ଆଉ ଯେତିକି ବଳିଗଲା ତାକୁ ଆପଣଙ୍କର ଯେଉଁ ଧାନ ହଉ ବା ଯାହା ବି ଆପଣ ଫସଲ କରୁଛନ୍ତି, ତାର ଫୁଲ ବାହାରିବାର 6ରୁ 7 ଦିନ ପୂର୍ବରୁ କୀଟନାଶକ ହଉ ବା ଫିମ୍ପିନାଶକ ହଉ, ତା ସହିତ ମିଶେଇକି ପକେଇ ପାରିବେ। ତା ଦ୍ୱାରା କ'ଣ ହବ ନା, ଆପଣଙ୍କର ଯେଉଁ ଜିନିଷ ଆପଣଙ୍କର 1400 ଟଙ୍କାରେ ହେଇଯାଉଥିଲା, ସେଇଟା ଆପଣଙ୍କ 600 ଟଙ୍କାରେ ହେଇଗଲା। ଆପଣଙ୍କର ଗୋଟିଏରେ ଆପଣ ପକେଟରେ ଦୁଇ ପଇସା ବଞ୍ଚିଲା। ଦ୍ୱିତୀୟ ହେଉଛି ଦାନାଦାର ଡିଏପି ଆପଣଙ୍କର ମୂଳ ସାର ହିସାବରେ ଦିଆଯାଏ, ନା ନାଇଁ? ତାମାନେ ଆପଣଙ୍କର ଧରିନିଅନ୍ତୁ ପଲ୍ହା ପକେଇଛନ୍ତି ବା ତଳା ପକେଇଛନ୍ତି, ଯେତେବେଳେ ତଳି ରୋଉଛନ୍ତି ବା ଯେତେବେଳେ ଜଗଉଛନ୍ତି, ସେଇ ସମୟରେ ଆପଣ ମୂଳ ସାର ହିସାବରେ ଡିଏପି ଦେଉଛନ୍ତି, କିନ୍ତୁ ସେଇ ସମୟକୁ ଗଛର ଚେର ହେଇଯାଇଥାଏ। କିନ୍ତୁ ଯେତେବେଳେ ଆପଣ ନାନୋ ଡିଏପି ପକାଉଛନ୍ତି, ଆପଣ ବିହନ ଉପଚାରରେ ଦେଉଛନ୍ତି, ତାମାନେ ଯେଉଁ ଚେର ଆରମ୍ଭରୁ ହିଁ ଚେରଟି ଫସଫରସ୍ ପାଇଲା, ଯାହାଦ୍ୱାରା କି ଆପଣଙ୍କର ଚେରର କ୍ୱାଲିଟିଟା ଭଲ ହେବ। ଯେତେବେଳେ ଚେରର କ୍ୱାଲିଟି ଭଲ ହେଇଥାଏ, ତାହେଲେ ଆମର ଅମଳ ମଧ୍ୟ ପରବର୍ତ୍ତୀ ସମୟରେ ଭଲ ହୋଇଥାଏ। ଚାଷୀ ଭାଇମାନେ, ଆପଣ ଯଦି ନାନୋ ଡିଏପି ବ୍ୟବହାର କରୁଛନ୍ତି, ବିହନରେ ଉପଚାର କରୁଛନ୍ତି, ତାହେଲେ ଆପଣଙ୍କୁ ଦାନାଦାର ଡିଏପି ଦେବାକୁ ପଡ଼ିବ ନାହିଁ। ଯଦି ଆପଣମାନେ ଏବେ ବି ଧାନକୁ ବୁଣି ନାହାନ୍ତି ବା ତଳାରେ ପକେଇ ନାହାନ୍ତି, ତାହେଲେ ଚେଷ୍ଟା କରନ୍ତୁ ବିହନ ଉପଚାର ନାନୋ ଡିଏପି ଦ୍ୱାରା କରିବା ପାଇଁ, ଯାହାଦ୍ୱାରା କି ଆପଣଙ୍କୁ ମୂଳ ସାରରେ ଦାନାଦାର ଡିଏପି ଦେବାକୁ ପଡ଼ିବ ନାହିଁ। ଯଦି ଆପଣଙ୍କୁ ଏ ଭିଡ଼ିଓଟି ଭଲ ଲାଗିଲା, ତାହେଲେ ଭିଡ଼ିଓକୁ ଲାଇକ୍ କରନ୍ତୁ, ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ ଏବଂ ଏ ଭିଡ଼ିଓକୁ ବେଶୀରୁ ବେଶୀ ସେୟାର କରନ୍ତୁ। ନମସ୍କାର।